ହାଏ ଫ୍ରେଣ୍ଡ, ନମସ୍କାର। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ ଆର୍ ଆପଣମାନେ ବି ଭଲ୍ ଥିବେ। ଆର୍ ସେ ମୁଇଁ 2-4 ଦିନ ଭିତରେ ସେ ଦୀପାଞ୍ଜଳି ଦାସ ନାଁନେ ଯେନ୍ ଭିଡ଼ିଓ ନାଇଁ ବନେଇଥିଲି କେଁ, କାଁ ଯେନ୍ତି ବଦନାମ କରୁଛନ୍, ଅପମାନ କରୁଛନ୍ ବୋଲିକରି, ତ ସେ ଖୁବ୍ ଲୋକ୍ ଖୁବ୍ ପ୍ରକାର କମେଣ୍ଟ କରୁଛନ୍, ମକେ ହୁରୁଛନ୍ ବି ବଲ, ତ ତୁଇ କାଁ ଜାନିଛୁ, ଏବେ କେନ୍ତା ଭାଗ୍ଲା, ଇଟା ହେଲା, ସେଟା ହେଲା ବୋଲିକରି। ତ ସେ ଯେତ୍କି ବେଲେ ଭିଡ଼ିଓ ମାନେ ଭାଇରାଲ୍ ହଉଥାଏ, ତ ସେ ପୁରା ନିଖୋଜ ହେଇଯାଇଥାଏ ନା, ତାର୍ ମଲା ପତା ନାଇଁ, ଗଲା ପତା ନାଇଁ, ଭାଗ୍ଲା ପତା ନାଇଁ, କିଛି ନାଇଁ। ହେଥିର୍ ମକେ ଟିକେ ଭଲ୍ ନାଇଁ ଲାଗେ, ମୁଇଁ ତାର୍ ନାଁନେ ଭିଡ଼ିଓ ବନେଇଲି ବଲ ତ। ଆରୁ ମୋର୍ ଭୁଲ୍ ଏ, ମୁଇଁ ମାନୁଛେଁ, ମୁଇଁ ନାଇଁ ଜାନିକରି କହିଲି। ଆରୁ ଆପଣମାନେ ଜାନିଥିବେ ବୋଲିକରି ସେ ପ୍ରକାର ଭିଡ଼ିଓ ମାନେ ବନଉଥିଲେ, ମତେ କ୍ଷମା କରବେ। ମୁଇଁ ତାପରେ ତ ସେ ନିଜେ ଭିଡ଼ିଓ ଏବେ ବନଉଛେ ଆର୍ ପୋଷ୍ଟ କରିଛେ, ମୁଇଁ ଅନ୍ୟ ଲୋକର୍ ସାଙ୍ଗେ ଗୁଟେ ଆଇଛେଁ, ଆରୁ ପିଲା ଛୁଆକେ ଛାଡ଼ି ଦେଇଛେଁ, ଆର୍ ପିଲା ଟୁନ୍ ଭଲ୍ ନାଇଁ ଥନ୍, ଇଟା କର ସେଟା କରନ୍ ବୋଲି କରିଛେ। ଯେ ମା ବିନା ଛୁଆ ଭଲ୍ ଖୁସି ନ ରହିପାରବା କେଁ? ସେ ହଜବେଣ୍ଡ ସିନା ମାଇଝି ଗୁଟେ ବି ଆନଲେ ରହେବା, ଆର୍ ସେ କେନ୍ ସାନ୍ଲି ମାନେ କେନୁ କେନ୍ ଛୁଆକେ ନିଜର୍ ମା ଏନ୍ତି ସ୍ନେହ ନାଇଁ କରିପାରେ। ଆର୍ ସେ ବି ନାଇଁ ସେ କେନୁ ବାହା ହେଇଛେ, ଅଲଗା ଛୁଆ ପାଏବା, ସେ ବି ରହେବା, ମାତ୍ର ଛୁଆମାନେ ଅନସ୍ଥା ହେଇଯିବେ ବଲନ। ମତେ ବି ଖରାପ୍ ଲାଗଲା ସେ ଭିଡ଼ିଓ ଦେଖଲାକେ। ଆରୁ ଖୁବ୍ କିଛି ନାଇଁ କହେନା ବଲ ତ, ମକେ କମେଣ୍ଟ ମାନେ ବିଭିନ୍ନ ପ୍ରକାର ଆଏଲା ଯେ ମୁଇଁ ଭିଡ଼ିଓ ଟିକେ ବନେଇ ଦେସି ବଏଲି, ଆର୍ ଇଟା ବନେଇ ଦଉଛେଁ, ବନଉଛେଁ, ଆରୁ ମତେ ବି ଦୁଃଖ ଲାଗଲା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଗୁଟେ କରବେ, କମେଣ୍ଟ ଗୁଟେ କରବେ, ସବସ୍କ୍ରାଇବ୍ ଗୁଟେ କରବେ। ଆର୍ ଭାଇମାନେ ଯେନ୍ ମାନେ ଗାଲି କରୁଛନ୍ ନାଇଁ କେଁ, ମକେ ଟିକେ, ମୁଇଁ ନାଇଁ ଜାନିଥି ବଲନ, ହେଥିର୍ ଲାଗି ମୁଇଁ ଭିଡ଼ିଓ ବନେଇଲି। ଆପଣମାନେ ଜେଣ୍ଟସ୍ ଲୋକମାନେ ସବୁ ବାହାରର୍ କଥା ଜାନସନ୍, ଆମେ ତ ଲେଡ଼ିସ୍ ଲୋକମାନେ ଘରର୍ କଥା ଏକା ଜାନସୁଁ, ବାହାରର୍ କିଏ କାଣା କେନ୍ତା ହଉଛେ କାଣା ଆମେ ନାଇଁ ଜାନୁ। ତ ସରି, ଭାଗ୍ଲା ତ ଆର୍ କାଣା କର୍ମା, ମତେ ବି ଖରାପ୍ ଲାଗୁଛେ, ଛୁଆମାନେ ଅନସ୍ଥା ହେଇଯିବେ ବଲନ। ଆଜିର୍ ଭିଡ଼ିଓ ଏଇନେ ରଖୁଛେଁ, ନମସ୍କାର।